ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ଜଲ୍ ସଂରକ୍ଷଣ ଆର୍ ଜଲ୍ ପରିଚାଳନା ଥି ସରକାରଙ୍କର ସବୁନୁ ବଡ଼ ଭୂମିକା ରହିଛେ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଗଲାକାଲି ଭୁବନେଶ୍ୱର ଲୋକସେବା ଭବନ ବିଶ୍ୱ ଜଳ ଦିବସ ପାଲନ ଅବସରେ ମୁଖ୍ୟମନ୍ତ୍ରୀ କହିଛନ୍, ମହାନଦୀକେ ନେଇକରି ଛତିଶଗଡ଼ ସାଙ୍ଗେ ରହିଥିବାର ଜଳ ବିବାଦକେ ଖୁବ୍ ଜଲଦି ସମାଧାନ କରାଯିବା। ଇ ବାବଦେ ଛତିଶଗଡ଼ ମୁଖ୍ୟମନ୍ତ୍ରୀଙ୍କର ସାଙ୍ଗେ ଆଲୋଚନା ହେଇଛେ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ 100ଟା ଚେକ୍ ଡ୍ୟାମ୍, ଚାରଟା କ୍ଷୁଦ୍ର ଜଳସେଚନ ପ୍ରକଳ୍ପ ଆର୍ ଭିନ୍ ଭିନ୍ ଭୂତଳ ପାଇପଲାଇନ ପ୍ରକଳ୍ପକେ ଲୋକାର୍ପଣ ଆଉର୍ 18ଟା ବୃହତ୍ ଉଠା ଜଳସେଚନ ଯୋଜନାର ଶିଳାନ୍ୟାସ କରିଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ ଗୋ ୱାଟର ERPର ଶୁଭାରମ୍ଭ କରବାର ସହିତେ ଇ ବାବଦ୍ ସୂଚନା ପୁସ୍ତିକାକେ ଭିଲ୍ ଉନ୍ମୋଚନ କରିଛନ୍। ଅଲଗା ରାଜ୍ୟର ପ୍ରତିଷ୍ଠା ଦିବସ ପାଲନ ଏକ ଭାରତ ଶ୍ରେଷ୍ଠ ଭାରତର ଭାବନାକେ ବରକସ୍ କରବା ବୋଲି ରାଜ୍ୟପାଳ ଡକ୍ଟର ହରିବାବୁ କମ୍ବମପାଟି କହିଛନ୍। ଗଲାକାଲି ରାଜଭବନ ବିହାର ରାଜ୍ୟର ପ୍ରତିଷ୍ଠା ଦିବସ ଅବସରେ ଉଦ୍ବୋଧନ ଦେଇକରି ରାଜ୍ୟପାଳ ବିହାର ରାଜ୍ୟର ଅଧିବାସୀମାନକୁ ଅଭିନନ୍ଦନ ଜନାବାର ସହିତେ ସେମାନଙ୍କର ସୁଖ ସମୃଦ୍ଧି କାମନା କରିଛନ୍। ବିଧାନସଭା ବଜେଟ୍ ଅଧିବେଶନ ଚାଲିଥିବାନୁ ଆଏବା କାଏଲ୍ ଭୁବନେଶ୍ୱର ଠାନେ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ଆଏବା ଶୁଣାଣି ତାରିଖ ଗଣମାଧ୍ୟମ ଜରିଏ ଲୁକ୍‌କୁ ଜନେଇ ଦିଆଯିବା ବୋଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫରୁ ସୂଚନା ଦିଆଯାଇଛି। 1931 ମସିହା ମାର୍ଚ୍ଚ 23 ତାରିଖ ଦିନ ସ୍ୱାଧୀନତା ସଂଗ୍ରାମୀ ଭଗତ ସିଂ, ସୁଖଦେବ ଥାପର ଆର୍ ଶିବରାଜ ରାଜଗୁରୁଙ୍କୁ ଫାଶୀ ଦିଆଯାଇଥିଲା। ସେ ଦିନକେ ଶହୀଦ ଦିବସ ଭାବେ ସାରା ଦେଶେ ପାଲନ କରାଯାଉଛି। ବ୍ରିଟିଶ ଶାସନ ସମୟାଥି ଲାଲା ଲଜପତ ରାୟ ସାଇମନ କମିଶନ ବିରୁଦ୍ଧନ ଆନ୍ଦୋଳନ କରୁଥିବାର ବେଲେ ବ୍ରିଟିଶ ପୁଲିସ ମାଡ଼ଥି ଜଖମ ହେଇକରି ଜୀବନ ହରେଇଥିଲେ। ଇ ଘଟଣାର ପ୍ରତିଶୋଧ ନେବାର ଲାଗି ସଂଗ୍ରାମୀ ଭଗତ ସିଂ, ସୁଖଦେବ ଥାପର ଆର୍ ଶିବରାଜ ରାଜଗୁରୁ ଆଉ ଝନେ ସଂଗ୍ରାମୀ ଚନ୍ଦ୍ରଶେଖର ଆଜାଦଙ୍କର ସହିତେ ମିଶିକରି ବ୍ରିଟିଶ ପୁଲିସ ଅଧିକାରୀଙ୍କର ଉପରେ ଗୁଲି ଚଲେଇଥିଲେ। ଇତାର ଶୁଣାଣିଥି ତିନି ସ୍ୱାଧୀନତା ସଂଗ୍ରାମୀଙ୍କୁ ଆଜିର ଦିନେ ଫାଶୀ ଦିଆଯାଇଥିଲା। ସାରା ଦେଶେ 4123 ଝନ୍ ନିର୍ବାଚନ ରେଜିଷ୍ଟ୍ରେସନ ଅଧିକାରୀ ନିଜର ନିଜର ବିଧାନସଭା ମଣ୍ଡଳୀନ ସର୍ବଦଳୀୟ ବୈଠକ କରୁଛନ୍। ପୋଲିଂ ବୁଥ୍ ସ୍ତରୀୟ ସମସ୍ୟାର ସମାଧାନ ଲାଗି ଇ ବୈଠକ ହେଉଛେ। ହେଲେ ଇ ମାସର 31 ତାରିଖ ତକ୍ ରାଜ୍ୟର ସବୁ ବିଧାନସଭା ନିର୍ବାଚନ ମଣ୍ଡଳୀନ ଇ ବୈଠକ ଶେଷ କରବାର ଲାଗି ନିର୍ଦ୍ଦେଶ ଦିଆଯାଇଛି। ସମ୍ବଲପୁରର ଶୀତଳଷଷ୍ଠୀ ଯାତ୍ରାକେ ଆହୁରି ଭବ୍ୟ କରବାର ଲାଗି ପହେଲା ଥର ଲାଗି ରାଜ୍ୟ ସରକାର ପ୍ରସ୍ତୁତି ମୂଲ କରିଛନ୍। ଇ ବାବଦେ ଗଲାକାଲି ଭୁବନେଶ୍ୱର ସଂସ୍କୃତି ଭବନ ଭାଷା, ସାହିତ୍ୟ ଆଉ ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜଙ୍କର ଅଧ୍ୟକ୍ଷତାଥି ଗୁଟେ ବୈଠକ ହେଇଯାଇଛି। କଟକ ବାଲିଯାତ୍ରା ପଡ଼ିଆନ ତିଆର ହେଇଥିବାର ଐତିହ୍ୟ ଫାଟକ ବାଗିର୍ ସମ୍ବଲପୁରେ ଭିଲ୍ ଶୀତଳଷଷ୍ଠୀ ଫାଟକ ତିଆର ହେବା ଆର୍ ଇଥିର୍ ଲାଗି ସରକାରଙ୍କର ତରଫୁ 30 ଲାଖ ଟଙ୍କା ଦିଆଯିବା। ଶୀତଳଷଷ୍ଠୀ ଆୟୋଜନ କରୁଥିବାର ତିନି ମୁଖିଆପଡ଼ା, ନନ୍ଦପଡ଼ା, ଝାଡ଼ୁଆପଡ଼ା ଆର୍ ମୋଦିପଡ଼ା ଷଷ୍ଠୀ କମିଟିମାନକୁ ବଡ଼ ଆକାରେ ଆର୍ଥିକ ସାହାଯ୍ୟ ଭିଲ୍ ଦିଆଯିବା ବୋଲି ମନ୍ତ୍ରୀ ଶ୍ରୀ ସୂରଜ କହିଛନ୍। ବୈଠକଥି ସମ୍ବଲପୁର ଜିଲ୍ଲାପାଳ ସିଦ୍ଧେଶ୍ୱର ବଳରାମ ବୋନ୍ଦର ଆଭାସୀ ଜରିଏ ଯୋଗ ଦେଇଥିଲେ। ସମ୍ବଲପୁର ବିଶ୍ୱବିଦ୍ୟାଲୟ ଜାତୀୟ ସେବା ବିଭାଗ, ଏନ୍ଏସ୍ଏସ୍ ଆର୍ ସମ୍ବଲପୁର ନେହେରୁ ଯୁବ କେନ୍ଦ୍ର ତରଫୁ ବିକଶିତ ଭାରତ ଲାଗି ମତାମତ ଗ୍ରହଣ କରାଯାଇଛି। ଇଥି ସମ୍ବଲପୁର ଆର୍ ଝାରସୁଗୁଡ଼ା ଜିଲ୍ଲାର ସବୁ ମହାବିଦ୍ୟାଲୟର ବଛା ହେଇଥିବାର 150 ଜଣ ଛାତ୍ରଛାତ୍ରୀ ଭାଗ ନେଇଥିଲେ। ବୌଦ୍ଧ ଜିଲ୍ଲାର ବଢ଼ିଗାଁ ଗାଁନ ଜିଲ୍ଲା ଶିକ୍ଷା ବିଭାଗ ତରଫୁ ବିଦ୍ୟାଲୟ ପ୍ରବେଶ ଆର୍ ଖଡ଼ିଛୁଆଁ ଉତ୍ସବ ଲାଗି ପ୍ରସ୍ତୁତି କାର୍ଯ୍ୟକ୍ରମ ହେଇଯାଇଛି। ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡା ମୁଖ୍ୟ ଅତିଥି ଭାବେ କାର୍ଯ୍ୟକ୍ରମଥି ଯୋଗ ଦେଇକରି କହିଛନ୍ ଯେ ଆଏବା ମାସର 2 ତାରିଖନୁ ଜିଲ୍ଲାର ସବୁ ପ୍ରାଥମିକ ଆର୍ ଉଚ୍ଚ ପ୍ରାଥମିକ ବିଦ୍ୟାଲୟନ ଶିଶୁ ବାଟିକା ଆର୍ ଏକ କ୍ଲାସର ବିଦ୍ୟାଲୟ ପ୍ରବେଶ ଉତ୍ସବ ହେବା। ନୂଆଦିଲ୍ଲୀନ ଚାଲିଥିବାର ଖେଲୋ ଇଣ୍ଡିଆ ପାରା ଏଥଲେଟିକ୍ସଥି ମହିଳା F55 ଜେଭଲିନ୍‌ଥି ଓଡ଼ିଶାର ସୁଚିତ୍ରା ପରିଡ଼ାଙ୍କୁ ସ୍ୱର୍ଣ୍ଣ ପଦକ ମିଲିଛେ। ସୁଚିତ୍ରା 18.57 ମିଟର ଦୂରକେ ଜେଭଲିନ୍ ଫିକିକରି ସଫଳତା ପାଇଛନ୍। ଇତାର ଆଘନୁ ଓଡ଼ିଶାର ଜୟନ୍ତୀ ବେହେରା ଆର୍ ଜାନକୀ ଓରାମ ସ୍ୱର୍ଣ୍ଣ ଆର୍ ରୌପ୍ୟ ପଦକ ଜିତିକରି ରାଜ୍ୟର ଲାଗି ଗୌରବ ଆନିଛନ୍। ରାଜ୍ୟର କେତେଟା ଜାଗାନ ଗଲାକାଲି ଜବର ଧୁକାଗଡ୍ଡି ଆର୍ ବର୍ଷା ହେଇଛେ। ସୂଚନା ଅନୁସାରେ ସମ୍ବଲପୁର, ଦେବଗଡ଼, ବରଗଡ଼, ସୁନ୍ଦରଗଡ଼ ସହିତେ ରାଜ୍ୟର କେତେଟା ଜିଲ୍ଲାନ ଇତାର ବେଶୀ ପ୍ରଭାବ ଦେଖବାର୍‌କେ ମିଲିଛେ। ଧୁକାଗଡ୍ଡି ଲାଗି ଗଞ୍ଜାମ ଜିଲ୍ଲାର ଝନକର ଜୀବନ ଯିବାର ସହିତେ ଜବର ନୁକସାନ ହେଇଛେ। ଧୁକାଗଡ୍ଡିକେ ଆଉ ବର୍ଷାକେ ନେଇକରି ସୁନ୍ଦରଗଡ଼, ଦେବଗଡ଼ ଜିଲ୍ଲା ସହିତେ ପଶ୍ଚିମ ଓଡ଼ିଶାର ବଡ଼ଭାଗି ଜିଲ୍ଲାମାନକୁ ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍‌ଥି। ଜୁହାର।